Hello friends, welcome back to my channel. ତ ଆଜି ଚାଲୁନ୍ ଆମେ ବନାମା ଛେନା ତରକାରୀ। ତ ଛେନା ତରକାରୀ କାହା କାହାକେ ପସନ୍ଦ ଲାଗ୍ସି, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ତ ଚାଲୁନ୍ ଯିମା, ଆଜିର ଛେନା ତରକାରୀ ମୁଇଁ କେନ୍ତା କରି ବନଉଛେ ଦେଖମା। ତ ଇଠାନେ ମୁଇଁ ଦେଖୁନ୍ ଛେନା ନେଇଯାଇଥିଲି, ଯେନ୍ଟାକି ମୁଇଁ 1 ଲିଟର କ୍ଷୀରରେ ଛେନା ଛିଡ଼େଇକିନା ନେଇଯାଇଥିଲି। ତାର୍ ପରେ ଏଟାକେ ଭଲ୍ କରି ଚକଟିମା। ଦେଖୁନ୍, ପୁରା ଇ ହାତେ ପୁରା ଏନ୍ତା କରି ଭଲସେ ଚକଟିମା ଏଟାକେ। ଆଉ ଏଇଟା ଆପଣ ଯେତେ ଚକଟିବେ ହେତେ ସଫ୍ଟ ହେବା ପୁରା। ଆପଣ ଯେନ୍ତା ରସଗୁଲା ବନାସନ୍, ହେନ୍ତା ଏକା ଟେକ୍ସଚର ଇତାର ହେବାର ଅଛେ। ତ ଏ ରେସିପି ଆପଣ ଘରେ ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ସି। ଆଉ ଯଦି ଛେନା ନାଇଁନ ବି ଘରେ ବେଲେ, ପନିର ଯଦି ଅଛି ବେଲେ ପନିରକେ ବି ଆପଣ ଏନ୍ତା ଅଧା ଘଣ୍ଟା ଆଗରୁ କାଢ଼ିକିନା ରଖିଥିବେ। ତାରପରେ ଟିକେ ସଫ୍ଟ କରିକିନା ତାକେ ଛେନା ବଲ୍ ବନେଇ ପାରବେ ଆପଣ। ତ ଏଠାନେ ଦେଖୁନ୍, ମୁଇଁ ଭଲସେ ଚକଟି ଦେଲିନ, ପୁରା ସଫ୍ଟ ହେଇଯାଇଥିଲା। ତାରପରେ ତାର ଛୋଟ ଛୋଟ ଗୁଲା କରିଦେମି। ତ ଏଠାନେ ସବୁ ଛେନା ବଲ୍ ମାନେ ବନେଇ ଦଉଛେ ମୁଇଁ। ଦେଖୁନ୍, ହେଇଗଲା। ତ ଏବେ ଚାଲୁନ୍ ଯିମା ନେକ୍ସଟ ପ୍ରୋସେସ୍‌କେ। ତ ଏଠାନେ ମୁଇଁ ଦେଖୁନ୍ ତେଲରେ ସବୁ ଛାଣି ଦେଇଛେ ବଲ୍ ମାନକୁ। ତ ଏଟାକେ ମିଡ଼ିୟମ୍ ଫ୍ଲେମ୍‌ରେ ଛାଡ଼ବେ, ନାହେଲେ ଜଲି ଯିବାର ଚାନ୍ସେସ୍ ବି ଅଛେ। ଏଟା ହାଇ ଫ୍ଲେମ୍‌ରେ ନି ଛାଡ଼ବେ। ତ ଦେଖୁନ୍, କେତେ ସୁନ୍ଦର ହେଇଛେ ପୁରା। ତ ଚାଲୁନ୍, ଏବେ ଯିମା ଆମେ ମସଲା ପ୍ରିପାରେସନ୍ କର୍ମା। ତ ସେଥିର୍ ଲାଗି ମୁଇଁ ଦେଖୁନ୍ ଏଠାନେ ଅଦା, ଲେସୁନ୍, ପିଆଜ୍, ଗୁଟେ ଶୁଖା ମିର୍ଚା, ଧନିଆ, ଗୁଟା ଧନିଆ ନେଇଛେ ଏଠାନେ ମୁଇଁ, ଗୁଟା ଜିରା ନେଇଛେ, ଆଉ ଟିକେ ଏଠାନେ କାଜୁ ଦେଇ ଦେଇଛେ ମୁଇଁ, ଆଉ ଗୁଟେ ଛୋଟ ଇଲାଚି ନେଇଛେ ଫ୍ଲେଭର୍ ଲାଗି, ଆଉ ଗୁଟେ ଟମାଟୋ ପକେଇଦେମା। ଟମାଟୋ ଆପଣ ଅଲଗା ଯଦି ପେଷ୍ଟ କରବେ ବୋଲେ ବି କରିପାରବେ, ଆଉ ଯଦି ଏଥିରେ ମିକ୍ସ କରିକିରି କରବେ ବୋଲେ ବି ଚଲବା, କିଛି ଅସୁବିଧା ନାଇଁ। ତ ଏଠାନେ ମୁଇଁ ତେଲ୍ ଗରମ କରିଦେଇଥିଲି, ତାରପରେ ଏଠାନେ ପିଆଜକେ ପକେଇଦେମା। ତ ପିଆଜ ଟିକେ ଭାଜି ହେଇ ସାରିଲା ପରେ ଆମେ ସବୁ ଡ୍ରାଏ ମସଲା ପକେଇଦେମା। ହଳଦୀ ପାଉଡ଼ର, ମିର୍ଚା ଗୁଣ୍ଡ, ଧନିଆ ପାଉଡ଼ର, ଜିରା ପାଉଡ଼ର, ତ ସବୁକେ ଦେଖୁନ୍ ପକେଇଦେମା। ଏଥିରେ ପକେଇଦେଲେ କାଣା ହେବା କି ମିକ୍ସ ହେଇଯିବାଟା, ନାହେଲେ ପରେ ପକାଲେ କାଣା କି ରହିଯାଏସି, ଏନ୍ତା ମୁଡ଼ା ମୁଡ଼ା ହେଇକି ରହିଯାଏସି। ତ ତେଲରେ ପକେଇଦେବେ ଆପଣ, ସବୁ ମସଲା ମିକ୍ସ ହେଇଯିବା। ତାରପରେ ଆମେ ଯେନ୍ ପେଷ୍ଟ ପକେଇଥିଲା ସେଟା ପକେଇଦେମା, ପେଷ୍ଟ ବନେଇ ଯାଇଥିଲା। ତାରପରେ ସେଥିରେ ଟିକେ ସ୍ୱାଦ ଅନୁସାରେ ନମକ ପକେଇଦେମା। ତ ମସଲା ଟିକେ ଭଲସେ କଷି ହେଇ ସାରିଲା ପରେ ମୁଇଁ ଏଠାନେ ମଟର ନେଇଯାଇଥିଲି। ମୋର୍ ପାଖେ ଫ୍ରୋଜନ୍ ମଟର ଥିଲା, ଆପଣଙ୍କର ପାଖେ ଯଦି ଫ୍ରେଶ୍ ମଟର ଅଛେ ବୋଲେ ବି ପକେଇ ପାରବେ। ଫ୍ରେଶ୍ ମଟରକେ ଟିକେ ବଏଲ୍ କରିଦେବେ, ତାରପରେ ପକାବେ। ତ ଦେଖୁନ୍, ଏଠାନେ ପୁରା ଭଲସେ କଷି ହେଇଗଲାନ, ଆଉ ମସଲାରୁ ପୁରା ତେଲ୍ ବି ଛାଡ଼ିଦେଲାନ। ତାରପରେ ଏଠାନେ ଆପଣ ଯେତେ ଗ୍ରେଭି ରଖବେ ସେତେ ପାଣି ଦେବେ, ଆଉ ଏଟାକେ ଆମେ ଫୁଟବାର୍‌କେ ଦେମା ଟିକେ। ଦେଖୁନ୍, ତ ଏଠାନେ ଫୁଟିଗଲା ପରେ ଆମେ ସବୁ ବଲ୍ ଗୁଡ଼ିକେ ପକେଇଦେମା। ବଲ୍ ମାନକୁ ପକେଇ ସାରିଲା ପରେ ଆପଣ ଏଟାକେ ଆଉ କିଛି ଏଟା ଫୁଟାବାର ନାଇଁନ, 2 ମିନିଟ୍‌ରୁ 3 ମିନିଟ୍ ଭିତରେ ଏଟା ରେଡ଼ି ହେଇଯିବା। ତ ଦେଖୁନ୍, ଆମର୍ ଛେନା ତରକାରୀ ରେଡ଼ି। ଆଉ ମୁଇଁ ଗୁଟେ ପ୍ଲେଟ୍‌ରେ ଏଟାକେ ସର୍ଭ କରିଦେଇଛେ। ତ ମୋର୍ ରେସିପି ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ଯେନ୍‌ମାନେ ନୂଆ